ହଁ, ସମସ୍ତଙ୍କୁ ଜୁହାର, ଜୟ ମା ସମଲେଇ, ଇନକଲାବ ଜିନ୍ଦାବାଦ। ମୁଇଁ ଶ୍ରୀକାନ୍ତ ସାହୁ, କଣ୍ଟାମାଲର ପିଲା। ଆଜି ଇଟା ଗୁଟେ କହେବାର୍ ଲାଗି ଆଇଛେଁ ଯେ କଣ୍ଟାମାଲର ବିକାଶ ଗତିରେ କେତେ ନେତା। ନିଜକୁ କଥାକଥିତ ଯୁବ ନେତା କହୁଥିବା କଣ୍ଟାମାଲରେ କେତେଟା ଫେସବୁକ୍ ନେତା କେନ୍ ଆଡ଼ୁ ଗୁଟେ ଆସିକିରି ଆଜି କଣ୍ଟାମାଲରେ ଗୁଟେ ଷଣ୍ଢ। ପହେଲା ତ ମୁଇଁ କହିଦେବାର୍ ଲାଗି ଚାହୁଁଛେଁ, ତାକର୍ ପର୍ସନାଲ୍ ଲାଇଫ୍କେ ଆମେ ଯିବାର୍ ଲାଗି ନି ଚାହେଁବା। ଯେତେ ବି ସରକାର ବନେଇଛନ୍ ଓଡ଼ିଶାରେ, ସେ କଂଗ୍ରେସ ହଉ, ବିଜେପି ହଉ, ବିଜେଡ଼ି ହଉ, ସେ ଯିଏ ବି ହଉ, ସମକୁ ମୁଇଁ ଗୁଟେ ଚ୍ୟାଲେଞ୍ଜ ଦଉଛେଁ ଯେ ଯଦି କେନ୍ସି ପାର୍ଟିର ବି ନେତା ଆଇକରି ଯଦି କଣ୍ଟାମାଲର ଡେଭଲପମେଣ୍ଟର ବିଷୟରେ 2 ଘଣ୍ଟା ମୋର୍ ସାଙ୍ଗେ, 2 ଘଣ୍ଟା ଛାଡ଼, ଅଧା ଘଣ୍ଟା ଯଦି ଡିବେଟ୍ କରିଦେଲା, ଏକ୍ଚୁଆଲି ଯଦି ତାର୍ ନେ ଦମ୍ ଅଛି ବୋଲେ ମୁଇଁ ଜାନମି ଯେ ଏକ୍ଚୁଆଲି ସେ ଗୁଟେ ନେତା ବୋଲି। ଆର୍ ନିଜକୁ ଲୋକଙ୍କର ସରକାର ଆଉ ଚାଷୀ ନେତା ବୋଲି କହୁଥିବା ଲୋକ୍, ତାହାକୁ ମୁଇଁ କହିଦେବାର୍ ଲାଗି ଚାହୁଁଛେ, ଯେନ୍ମାନେ ନିଜକୁ ଚାଷୀ ନେତା ବୋଲି ଭାବସନ୍, ହେଲା, ସେ କେଭେ ଚାଷ୍ କରିଛେ କାଁ? ପହେଲା କଥା, ଯଦି ଚାଷ୍ କରିଛେ ବୋଲେ, ଯଦି ମୋର୍ ସାଙ୍ଗେ, ଏକ୍ଚୁଆଲି ମୋର୍ ସାଙ୍ଗେ ବୋଲି ବି ନାଇଁ, ଗୁଟେ ଚାଷୀ ସାଙ୍ଗେ 2 ଏକର ଯଦି ସାର୍ ବୁନି ଦେଇ ପାରଲା ବୋଇଲେ, ଏକ୍ଚୁଆଲି ଚାଷୀ ନେତା ବୋଲି ଜଣା ପଡ଼ବା। ଆର୍ ଚାଷୀ ବୋଲି ଖାଲି ଫଟୋ ହେଲେ ନାଇଁ ହୁଏ। ଆର୍ ଫେସବୁକ୍ରେ ମୁଇଁ ଆର୍ ଗୁଟେ କଥା କ୍ଲିୟର୍ କରୁଛେଁ, କଣ୍ଟାମାଲ ଲାଗି ଯେ ଫେସବୁକ୍ରେ ଲଢ଼ୁଛେ, ଫେସବୁକ୍ ନେତା ହେଇଛେ, ମୁଇଁ ତାହାକେ ପୁରା ଡିଫାଇନ୍ ୱାଇଜ୍ କ୍ଲିୟର୍ ପୁରା କହିଦଉଛେଁ, ଚ୍ୟାଲେଞ୍ଜ ଦଉଛେଁ, ଯଦି ଫେସବୁକ୍ ନେତା ଆଇକିରି ଆଇଲା ଦିନକେ ଯଦି କଣ୍ଟାମାଲରେ ଠିଆ ହେଲ, ମୁଇଁ ଶ୍ରୀକାନ୍ତ ସାହୁ ପୁରା ଏତ୍କି ପୁରା ଚ୍ୟାଲେଞ୍ଜ କରିକିରି କହୁଛେଁ, ପୁରା କଣ୍ଟାମାଲରେ ହରେଇ ଦେମି। ମୁଇଁ ଜିତବାର୍ ହାରବାର୍ ଅଲଗା କଥା। ଯଦି କିଏ ଠିଆ ହେଲ ବୋଇଲେ, କଣ୍ଟାମାଲରେ ଫେସବୁକ୍ ନେତା ଯଦି କିଏ ଠିଆ ହେଇଛ, ସୋସିଆଲ୍ ମିଡ଼ିଆ ନେତା, ଲୋକମାନଙ୍କର୍ ଲାଗି କେଭେ ଦିନଟେ ଫିଲ୍ଡକେ ନି ବାହାରିଥିବ, ଆଉ ଯେନ୍ ଫେସବୁକ୍ରେ ଛାଡ଼ୁଛ, ବଡ଼ ବଡ଼ ଭାଷଣ ମାରୁଛ ନାଇଁ କାଁ, ଯଦି କିଏ ଲଢ଼ଲ କଣ୍ଟାମାଲରେ, ପୁରା ହରେଇ ଦେମି। ଇଟା ଚ୍ୟାଲେଞ୍ଜ ଦେଇକିରି କହୁଛେଁ, ଆଇଲା ଦିନକେ ନାଇଁ ମୋର୍ ଭାଇ କହୁଥିଲା, ଶ୍ରୀକାନ୍ତ କହୁଥିଲା ବଲ। ଚ୍ୟାଲେଞ୍ଜ ଆଏ ପୁରା ଇଟା। ଯେତେ ବି ଫେସବୁକ୍ ନେତା ଅଛ, କାଣା କରିଛ କଣ୍ଟାମାଲ ଲାଗି? କାଣା ଅଛି ଆମର୍ କଣ୍ଟାମାଲରେ? କଣ୍ଟାମାଲର ଅସ୍ତିତ୍ୱ କାଣା? ସବ୍ ଡିଭିଜନଟେ କରିପାରଲ? ସେ ଯେନ୍ ପାର୍ଟିର ଲୋକ୍ ହଉ, ବିଜେଡ଼ି, ବିଜେପି, କଂଗ୍ରେସ, ଇନ୍ଦ୍ର, ଚନ୍ଦ୍ର, ଭଗବାନ ଯେ ବି ହଉ, ସବ୍ ଡିଭିଜନ କରିପାରଲ? କଣ୍ଟାମାଲରେ ଗୁଟେ ଗଭର୍ନମେଣ୍ଟ କଲେଜ କରିପାରଲ? ସେଟା ତ ଛାଡ଼ି ଦିଅ, ଏନ୍ଏସିର କଥା ବି ଛାଡ଼ି ଦିଅ। ଇଥର ଆମର୍ ବିଜେପି ସରକାର ଆସିଛନ୍ ଭାଇ, କଟନୀ ଛଟନୀ ନାଁରେ କେନ୍ ଚାଷୀ ବିନା କଟନୀରେ ଧାନ ବିକିଛେ, ମତେ ଆସିକିରି କହିଦିଅ। ଦମ୍ ଯଦି ଅଛେ ବୋଇଲେ ଆସିକିରି କହିଦିଅ। ଆର୍ ଯେନ୍ଟା ଚ୍ୟାଲେଞ୍ଜ ଦେଇଛେ ମୁଇଁ, ଏକ୍ଚୁଆଲି ଯଦି ତୁମେମାନେ ଗୁଟେ ସଚ୍ଚୋଟ ନେତା, ଲୋକମାନଙ୍କର୍ ଲାଗି କାମ କରବାର୍ ଲାଗି ଚାହୁଁଛ ବୋଇଲେ ଆସ, ଜହ ନାଇଁ 30 ମିନିଟ୍ ଡିବେଟ୍ କର୍ମା, 30 ମିନିଟ୍। କାର୍ ନେ କେତେ ଦମ୍ ଅଛେ ଜଣା ପଡ଼ବା। ଆର୍ ହେ 30 ମିନିଟ୍ରେ ଯଦି ଭାଇ ଝାଲ୍ ନାଇଁ ବାହାର କରିଦେଇଛେ ନା, କଣ୍ଟାମାଲର ଡେଭଲପମେଣ୍ଟ ନାଁରେ ଯଦି ହେଲା ବୋଇଲେ ମୋର୍ ନାଁ ଶ୍ରୀକାନ୍ତ ସାହୁ ନୁହେଁ, ରାଜନୀତି ଛାଡ଼ିଦେମି ଆଇଲା ଦିନ। ଆର୍ ରାଜନୀତି କଲେ କିଛି ସୁଧାର ନାଇଁ ହୁଏ ବୋଲି ଭାବୁଛ ନାଇଁ କାଁ? ଆଇଲା ଦିନକେ ବତେଇଦେମି କାଣା ହେଲା। ଜୟ କଣ୍ଟାମାଲ, ଜୁହାର, ଜୟ ମା ସମଲେଇ, ଇନକଲାବ ଜିନ୍ଦାବାଦ।